ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ମୋର୍ କଥା ତ ନି କହନ ଚାଲିଛେ। ଆଜି ଡକ୍ଟରକେ ଦେଖାମି 12-1 ବଜେ ଆଡ଼େ, ନି ଭଲ୍ ଲାଗ୍ବାର୍ ତାଲି। ଆଉ କାଲି ତ ଟିକେ ଭଲ୍ ଲାଗୁଥିଲା, ହେଲେ ରାତି ତ ଆର୍ ନାଇଁ। ଆଉ କାଲି ସେ ମେଡିସିନ୍ ବାପା ଆନି ଦେଇଥିଲେ, ବେଲେ କାଲି ଦିନ ଯାକର ଏତେ ବର୍ଷା ହେଲା ଯେ ନିକେ ଯାଇ ଏକା ନି ପାରିଲି ଡକ୍ଟର ନିକେ। ବେଲେ ବାପା ହେଟା ସନ୍ଧ୍ୟାରେ ହେଲା ସେ କାନ ଡ୍ରପ୍ ଆଉ ମେଡିସିନ୍ ଆନି ଦେଇଥିଲେ, ଖାଇଲାକେ ବି ଟିକେ ଟିକେ ମାନେ ଭଲ୍ ଲାଗୁଛେ, ବେଶୀ ଭଲ୍ ନାଇଁ ଲାଗ୍ବାର୍ ତାଲି। ଆଉ ପୁରା ଆଜି ତ ପୁରା ଜର୍ ଜର୍ ବାଗିର୍ ଲାଗୁଛେ। ବେଲେ ନିକେ ଫିସ୍ ଦେବାର୍ କଥାରେ, ମେଡିସିନ୍ ଖାଇକରି ଭଲ୍ ହେଇଯିମି କେଁ ବୋଲି ଭାବୁଥିଲି ଯେ, ବାକି କାଁ କରବେ, ଡକ୍ଟରକେ ଦେଖାଲେ ହେଇକରି ମୁଇଁ ଭଲ୍ ହେସି। ହେଟା ତ ସମସ୍ତଙ୍କର ଦେଖୁଥିବେ, ଯଦି ଘରେ ଥିଲା ମେଡିସିନ୍ ନିକେ ନି କାମ୍ ଦିଏ, ଆଉ ଫେର୍ ଡକ୍ଟରକେ ଦେଖାବେ ଆଉ ସେହି ମେଡିସିନ୍ ଫେର୍ ଖାଇବେ ବେଲେ ସେଟା ବଢ଼ିଆ କାମ୍ ଦେସି। ବେଲେ ଆଜି ହେଟା ନମ୍ବର ଗୁଟେ କରିଦବ ବୋଲୁଥିଲି ହେଟା। ବେଲେ ଆଉ ହେଟା ଦେଖାମି, ଆଉ କେତେ ହେଲେ ଦିନେ ଦୁଇ ଦିନ ଟିକେ ହେଲେ ସିନା ଦେଖିବି, ବାକି ମୁଡ୍ ବି ଦୁଖଉଛେ, ଟୋଟାଲି ଭଲ୍ ଲାଗ୍ବାର୍ ନି। ତା ଏକା କଥା। ଆଉ ଇହାଦେ 10 ବାଜିଲାନ, ଆଉ ରିସା ତ ଶୁଇଛେ ତାଲି, ଇସା ସକାଲୁ ହେଟା ସ୍କୁଲ ଗଲାନ, ଆଉ କାଲି ଆଉ ମୁଇଁ ବି ଏଟା ତଲକେ ଯାଉଛେଁ। ବେଲେ ମାନେ ଇହାଦେ ଆସ୍ଲେ ହେଟା ଭିତରେ ହେଟା ମୋବାଇଲ୍ ଦେଖୁଛନ୍, ବେଲେ ଅଛନ୍ ତାଲି ଅଧା ଘଣ୍ଟା, ବେଲେ ତଲୁ ଟିକେ ଯାଏସି ଆଏମି ବୋଲଛେ, ଆଉ ଖୁରିକିନା ଥରେ ରଖିକରି ଆଇଲିନ, ଆଉ ଇହାଦେ ଫେର୍ ରନ୍ଧା ବଢ଼ା ଟାଇମ୍ ହେଇଗଲାନ। ଆଉ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ତଲକେ ଯାଉଛେ। ଆଉ ଏଇଟା ଏଡ଼ିଟିଂ କରୁଥିଲି ଇନେ କାଲିର ଭିଡ଼ିଓ ବେଲେ ଆଜିର ଭିଡ଼ିଓଟା, ଆଜିର ଭିଡ଼ିଓ, ସରି, କାଲି ଯେନ୍ ଦେଖିଥିବେ ସେଇ ଭିଡ଼ିଓ ଏଡ଼ିଟିଂ କରୁଥିଲି, ତ ସେଥିର୍ଲାଗି ଭିଡ଼ିଓ ଷ୍ଟାର୍ଟ କରିଦେସି ବୋଇଲି, ପଛେ ଆର୍ ଟାଇମ୍ ନି ମିଲେନ, ଆଉ ସେଥିର୍ଲାଗି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆରୁ ମୋର୍ ଭିଡ଼ିଓ ଏଡ଼ିଟିଂ କରବାର୍ ବି ସରଲାନ, ଆଉ ମୁଇଁ ତଲକେ ହେଠି ଯାଉଛେନ। ଆଉ ଇହାଦେ ଦେଖୁନ୍, ଏଇଟା ତ ସକାଲର ଭିଡ଼ିଓ ଏ, ଆଉ ଯେନ୍ଟାକି ଆଜି ମୁଇଁ ପନିର୍ ପରଟା ବନେଇ ଦେଇଛେଁ ଇଶାର ଲାଗି। ଆଉ ଏଇଟା ପନିର୍ ପରଟା ଆଉ ଦହି, ଆଉ ଅଲଗା କିଛି ବି ନାଇନ। ଆଜି ହରବର ତରବର ଥି ଏଇଟା ପନିର୍ ପରଟା ବନେଇ ଦେସି ବୋଇଲି। ବେଲେ ନିକେ ଏଇଟା ପନିର୍ ପରଟା ବନେଇଦେଲେ କାଁ ହେସି କି ଆଉ ଆଲୁ ଭଜା ଏକ୍ସଟ୍ରା କରବାକେ ନି ପଡ଼େ। ଦହି ଥି ଏଇଟା ଚାଟ୍ ମସଲା ଟିକେ, ମିର୍ଚା ଗୁଣ୍ଡ ଟିକେ, ନୁନ୍ ଟିକେ, ବିଟ୍ ଲୁଣ ଦେଇ ଦେଇଛେଁ। ଏତ୍କି ହେଲେ ହେଇଯାଏସି, ନହେଲେ ଫେର୍ ଏକ୍ସଟ୍ରା ପୁରୀ କି ପରଟା କଲେ ଆଲୁ ଭଜା କି ତରକାରୀ ଗୁଟେ ଦରକାର ହେବା। ଆଉ ଏଇଟା ନିକେ ଅର୍ଜୁନ ଛାଲି, ଯେନ୍ଟା ଦୁଇ ତିନି ଜଣ କମେଣ୍ଟ କରିଥିଲେ ଆଉ କେନ୍ତା କରି କାଣା ଖାଏସନ୍ ବୋଲିକିରି। ଆଉ ଏଇଟା ନିକେ କୋଲେଷ୍ଟ୍ରଲ୍ ଲାଗି ପୁରା ବେଷ୍ଟ ମେଡିସିନ୍। ଯାର୍ ବି କୋଲେଷ୍ଟ୍ରଲ୍ ଅଛେ, ଇ ଅର୍ଜୁନ ଛାଲିକେ ନିଶ୍ଚୟ ଖାଉନ୍, ପୁରା ମାସେରେ ରିଜଲ୍ଟ ମିଲିଯିବା। ଆଉ ବେଶୀ ରେଟ୍ ବି ନି ସେ, 15 କି 20 ଟଙ୍କା ଗୁଟେ ପ୍ୟାକେଟ୍କେ। ରାମଦେବ ବାବା ମେଡିସିନ୍ ଷ୍ଟୋରରେ ଆରାମସେ ପାଇଯିବେ। ଆଉ ଏଇଟାକେ ରାତିରେ ଗୁଟେ ଚାମଚ, ଟିକେ ବାକି ଅଧା ଗ୍ଲାସ୍ ପାଏନ୍ ଥି ନିକେ ରାତିରେ ବୁତରେଇ ଦେଇକରି ସକାଲେ ଏନ୍ତା ସେ ସିଝେଇ ଦେଇକରି ଛାନି ଦେଇକରି ପାଏନ୍କେ ହେଟା ପିଇଦେବେ। ବେଲେ ହେଟା ମୁଇଁ ରେଡ଼ି କରିଦେଇଛେଁ ତାଙ୍କର୍ ଲାଗି। ଆଉ ରନ୍ଧା ବଢ଼ା ଥି ଆଜି ଦେଖୁନ୍, ଆଜି ଏଇଟା ନିକେ ଭାଜି ଶାଗ୍। ଶାଗ୍ଟା ତ ଆମର୍ ଘରେ ନିହାତି ଜରୁରୀ, କାଣା ରାନ୍ଧମୁ କିଛି ଡିସାଇଡ଼୍ ନି କରବାର୍। ତ ଆଜି ଏଇଟା ଶାଗ୍ ତ ହେଇଗଲାନ, ଆଉ ଏଇଟା ମୁଇଁ ଭେଣି ଖଟା ବନେଇ ଦେଇଛେଁ। ଭେଣି ଖଟା ବେଲେ ଯେନ୍ ଆମିଲ୍ ନି ବନାସନ୍ କେଁ, କଢ଼ି ବନାଲା ଭଲିଆ, କଢ଼ି ପକୋଡ଼ା ଯେନ୍ତା ବନାସନ୍, ମୁଇଁ ଏଇଟା ଭେଣି ଦେଇକରି ବନେଇ ଦେଇଛେଁ। ତୁନ୍ ଶାଗ୍ ବେଶୀ କିଛି ଥାଇନି, ତ ସେଥିର୍ ଲାଗି ଏଇଟା ନିକେ ପୁରା ଦେଖୁନ୍, ଉଇଲ୍, ଭେଣି ସବୁକେ ଭାଜି କରି ନିକେ ଭଲସେ ପୁରା ମସ୍ତ ଦହି ଥି ବେସନ୍ ଏଟା କରିକରି ପୁରାପୁରି ଭଲସେ ବନେଇଛେଁ। ଭଲ୍ ଏକା ଲାଗୁଥିବା ବି ଲାଗୁଛେ, ନି ତ ଖାଇବାର୍ ତାଲି, ଖାଇଲେ ଜଣା ପଡ଼ବା। ବହୁତ ଟେଷ୍ଟି ଲାଗ୍ସି ଗରମ ଗରମ ଭାତ୍ ସାଙ୍ଗେ। ଆଉ ଏଇଟା ଦେଖୁନ୍, ଭାତ୍ ବି ହେଇଗଲାନ, ଆଉ ଏଇଟା ଶାଗ୍ ବି ହେଇଗଲାନ। ଆଉ ଭାଜି ଶାଗ୍ ଥି ଆଜି ମୁଇଁ ନିକେ ବଡ଼ି ଦେଇକରି ରାନ୍ଧି ଦେଇଛେଁ, ବେଶୀ ଟିକେ ହେବା ବୋଲିକିରି। ଆଉ ଏଇଟା ଚିପ୍ସ, ଯେନ୍ଟା କି ଆପଣମାନେ ଜାନିଛନ୍, ଆମର୍ ଘରେ ବେଶୀ ଟିକେ ଚିପ୍ସ ହେସି ସବୁଦିନ ପ୍ରାୟ। ଆଉ ଏଇଟା କର୍ଲା ଆଉ କଦଲୀ, ଆଲୁ, ସବୁଥିର ଚିପ୍ସ ଏଇଟା। ତ ଚିପ୍ସ ନି ଛାନବାର୍ ତାଲି। ଆଉ ବେଶୀ ରନ୍ଧା ବଢ଼ା ନି କରୁନ, ହେଇ ଚାରିଟା ତ ହେଇଗଲାନ। ଯେନ୍ତା ହେଲେ ବି ଛୁଟିଆ ମୁଟିଆ କରିକରି ଚାରିଟା ଜିନିଷ୍ ହେଇଯାଏସି, ତୁନ୍ ଶାଗ୍ ବେଶୀ ଥାଇନି, ବେଲେ ସେଥିର୍ଲାଗି ଏଇଟା ଭାଜି ଦଉଛେଁ। ଆଉ ଆପଣମାନେ କହେସନ୍ କମ୍ ତେଲ୍ ଥି ଛାନସ ବୋଲିକିରି, ଆଉ କମ୍ ତେଲ୍ ଥି ଏକା ଆମେ ଛାନସୁଁ, ଯେହେତୁ ଇ ତେଲ୍ ଲଟ୍କା ହେଇଗଲା ନିକେ ଆମେ ଆଉ ୟୁଜ୍ ନି କରୁନ, ନୁନ୍ ଲାଗ୍ସି ବୋଲିକିରି ମୋର୍ ଶାଶୁ ଗାଲି ଦେସନ୍, ସେଥିର୍ଲାଗି ନିକେ କମ୍ ତେଲ୍ ଥି ଛାନସୁଁ। ଆର୍ ସେଇ ତେଲ୍କେ ଏକା ପରଝା ପୁରଝି ସେଦିନଟା ସେଦିନ ସାରି ଦେସୁଁ, କେନ୍ ଶାଗ୍ ସୁଗି ରନ୍ଧା ବଢ଼ା ହେଲେ କି ବଡ଼ି ବୁଡ଼ା ଜାଣା ଭାଜି ଦେଲେ ବି ନିକେ ସେଟା ସରିଯାଏସି। ଆଉ ନିହେଲେ ନିକେ ଇ ତେଲ୍କେ ବୋଲେ ନୁନ୍ ଦେଲାଟା ଲଟ୍କା ହେସି ବୋଲସନ୍, ଆଉ ରଖାରୁଖି କିଛି କରବନି ବୋଲସନ୍, ଗାଲି ଦେସନ୍, ହେଥିର୍ଲାଗି ନିକେ ନୁନ୍ ଦେଲା ଜିନିଷ୍ ମାନେ କମ୍ ଇଏ କରସୁଁ। ଆଉ ଯେନ୍ଟା ପିଠା ମଡ଼ା ଯେନ୍ଟା ହେଲେ ବନାଲେ ତ ବାଧ୍ୟ ଏକା ସେଟା ବେଶୀ ତେଲ୍ରେ ହେବା, ଆଉ ଭଜା କମ୍ ତେଲ୍ରେ ଛାନଲେ ବି ହେଇଯାଏସି। ଏନ୍ତା କରି ସିମ୍ରେ ଛାନି କରି ନିକେ ପୁରା କ୍ରିସ୍ପି ହେଇଯାଏସି। ଆଉ ଖାଲି ବେଶୀ ତେଲ୍ ଦେଇକରି ଛାନଲେ ଖାଲି ଭଲ୍ ହେସି ବୋଲେ ନାଇଁ, ଏନ୍ତା କରି ବି ଛାନବେ ବୋଲେ ବି ବହୁତ୍ ବଢ଼ିଆଁ ସେ ଭଜା ହେଇଯିବା। ଆଉ ପହଲା ଏଇଟା ମୁଇଁ କଦଲୀ ଦେଇ ଦେଇଛେଁ, ଆଉ ତାପରେ ଏଇଟା କର୍ଲା ଭାଜ୍ମି, ତାପରେ ଲାଷ୍ଟରେ ଆଲୁ। ଆଉ ଏଇଟା ଦେଖୁନ୍, କଲରା ଭଜା, କଦଲୀ ଭଜା ସବୁ ଭାଜି ସାଇଲିନ। ଆଉ କେତେ ବଢ଼ିଆ ହେଇଛେ କିନି, କ୍ରିସ୍ପି ହେଇଛେ। ଆଉ ଏଇଟା ତ ଯେନ୍ଟା ଭେଣ୍ଡି ଖଟା ଆପଣମାନଙ୍କୁ ଦେଖେଇଥିଲି, ଶାଗ୍, ଦାଏଲ୍। ଆଉ ଏଇଟା ରିଶାର ଲାଗି ନିକେ ଭାତ୍ ତୁନ୍ ବି ଏଇଟା ବାଢ଼ି ଦେଲିନ। ଆଉ ଥରେକେ ନେଇକରି ପଲାମି, ଯେହେତୁ ଇଶା ଗଲାନ ସ୍କୁଲ, ତ ନିଜକେ ଗୁଧାବାକେ ପଡ଼ବା। ଆଉ ଲାଷ୍ଟରେ ଫେର୍ ତେଲ୍ ଲଗେଇ ଥିଲା ବୋଲୁଥିଲି, ତା ଚିଲି ମିଲ୍ ମେକର୍ ଟିକେ ଏଇଟା କରିଦେଲି। ଏଇଟା ଆୟୁଷର ବହୁତ ଫେଭରାଇଟ୍ ହେ। ମସଲା ଟିକେ ଦେଇ ଦେଇକରି, ସିଝେଇ ଦେଇକରି, ସସ୍ ମାନେ ପକେଇଦେଲେ, କ୍ୟାପ୍ସିକମ୍ ଦେଇଦେଲେ ହେଇଯାଏସି ବହୁତ ଜଲ୍ଦି। 300 ଟଙ୍କା ବଞ୍ଚାବାର ଚକ୍କର ଥି ନିକେ ଫେର୍ ଡକ୍ଟର ନିକେ ଆସ୍ଲି। ଏଇଟା ଫିସ୍ ନି ଦିଏଁ ବୋଲିକିରି ଛାଡ଼ି ଯିବା ବୋଲି ଭାବୁଥିଲି, ବାକି ବହୁତ ଖରାପ ଲାଗଲା, ତ ଲାଷ୍ଟକେ ମତେ ଆସ୍ବାକେ ପଡ଼ଲା। ଆଉ ମତେ ଏଇଟା 5 ନମ୍ବର ଟୋକନ୍ ମିଲିଛେ ଦେଖୁନ୍। ଆଉ ଏଇଟା ମୁଇଁ ଗାଡ଼ି ଥି ଏକା ପଲେଇ ଆସିଥିଲି, ଆମର୍ ପାଖେ ଏକା, ବାକି ନିକେ ମୋର୍ ମୁଣ୍ଡ ଟିକେ ବୁଲଉଥିଲା, ତ ସେଥିର୍ ଲାଗି। ଆଉ ମତେ ସବୁ ଏକ୍ଲା ହିଁ କରବାକେ ପଡ଼୍ସି, ଏକ୍ଲା ହିଁ ଯିବାକେ ପଡ଼୍ସି। ତ ଏଇଟା ଦେଖୁନ୍ ମେଡ଼ିସିନ୍, କେତେ ମେଡ଼ିସିନ୍ ଲେଖି ଦେଇଛନ୍। ଆଉ ମେଡ଼ିସିନ୍ ଆନିକରି ବି ଆସିଛେଁ। ଏଇଟା 1200 ଟଙ୍କାର ମେଡ଼ିସିନ୍, ବିଶ୍ୱାସ ବି ନି କରବେ। ଆଣ୍ଟିବାୟୋଟିକ୍ ମାନେ ମେଡ଼ିସିନ୍ ଦେଇଛନ୍ ଏଇଟା ସବୁ। ଆଉ ଏଇଟା ମୁଇଁ ଘରକେ ଯାଉଛେଁ। ମୋର୍ କାମ୍ ଟିକେ ଥିଲା ରୁଗୁଡ଼ିପଡ଼ା ଆଡ଼େ, ତ ସେଥିର୍ ଲାଗି ଏକା ଗାଡ଼ିରେ ଆସ୍ଲି ଆଉ ନେଇକରି ଏଇଟା ଫେର୍ ଘରକେ ଯାଉଛେଁ। ଏଇଟା ନିକେ ଡକ୍ଟର ନୁ ଆସ୍ଲି, ତାପରେ ନିକେ ଏଇଟା ଫେର୍ ଭାତ୍ ନି ଖାଏଁ ବୋଇଲେ, ପୁରୀ କରିଦିଅ ବୋଇଲେ ଯେ ପୁରୀ ହେଟା ଫେର୍ ତାଙ୍କର୍ ଲାଗି ହେଟା ଛାନି ଦଉଛେଁ। ଆଉ ସେଦିନ ତରକାରୀ ଯେନ୍ ଥିଲା, କାକା ଘରେ ଆଇଲା ଦିନରଟା, ଏଇଟା ଫୁଲକୁବି ଆର୍ ପନିର୍ ଆଉ ଚନା ତରକାରୀ ଟିକେ ଥିଲା, ଚନା ବେଲେ ଚାଟ୍ ଥିଲା। ଚାଟ୍କେ ସେଟା ଏଇଟା ଗରମ କରିଦେଇଛେଁ ସୁଖା କରି, ସେଥି ଉଇଲ୍ ଉଲା ଗାଜର ଗୁଜରା ସବୁ ବି ପଡ଼ିଛେ ଏକା। ଆଉ ଏଇଟା ପୁରୀ ଚାରିଟା ଛାନି ଦିଅ ବୋଇଲେ, ହାଇ ବର୍ଷା ପାଗ ହଉଛେ, ପୁରୀ ଖାଇବାକେ ମନ୍ ଲାଗୁଛେ ବୋଇଲେ, ବେଲେ ହେଟା ପୁରୀ ଛାନି ଦଉଥିଲି ଆଉ ତରକାରୀ। ଆଉ ବାକି କାଁ କର୍ମା, ମୁଇଁ ହେଟା ଖାନା ପିନା କରି ସାଇଲିନ। ଆଉ କିଛି ଭିଡ଼ିଓ ନି ବନାଲିନ। ମେଡ଼ିସିନ୍ ଖାଇଲା ପରେ ଏନ୍ତା ଝୁମରା ଲାଗଲା, ଟୋଟାଲି ଭଲ୍ ନି ଲାଗଲା, ବେଲେ ପୁରା ଶୁଇଲି, ଶୁଇଲି, ଶୁଇଲି। ଆଉ ଏଇଟା 7 ବଜେ ଏଇଟା ଉଠିଛେଁ। ଆଉ ଏଇଟା ରାତିର ରନ୍ଧା ବଢ଼ା, ନାନୀ ଏଇଟା ବନେଇଛନ୍ ଆଲୁ ତରକାରୀ, ଆଉ ମୁଇଁ ଏଇଟା ବନେଇଛେଁ ଅମୃତଭଣ୍ଡା ସନ୍ତଲା। ପୁରା ଟିକେ ପାଚି ଆସିଥିଲା ନ, ଆଉ ଟିକେ ପାଚି ଆସିଥିବା ବେଲେ ବହୁତ ଟେଷ୍ଟି ଲାଗ୍ସି, ମତେ ତ ବହୁତ ଭଲ୍ ଲାଗ୍ସି। ଆଉ ଏଇଟା ରୁଟି। ତ ଆଜି ଆଉ କିଛି ବେଶୀ ନି କରିନ। ଆଉ ସକାଲର ତୁନ୍ ଶାଗ୍ ବି ହେଟା ଗୁର୍ଦୁଟେ ସବୁ ଥିଲା, ତାଲି ଦାଏଲ୍ ଦୁଲା ଭାତ୍ ଥିଲା, ତାଲି ଏଇଟା ଭାତ୍ ଗରମ କରାହେଇଛେ। ଏଇଟା ଦାଦା, ଆୟୁଷ ଆଉ ରିଶା କରି ଖାଇବେ। ଆଉ ଯାହାକେ ହେବା ବୋଲୁନ୍ ତ, ଆଉ ମୁଇଁ ବି ଟିକେ ଏଇଟା ଭାତ୍ ଆନି ପକେଇଛେଁ, ଭାତ୍, ଅମୃତଭଣ୍ଡା ସନ୍ତଲା ଆଉ ଆଲୁ ତରକାରୀ ଟିକେ, ଯେହେତୁ ମେଡ଼ିସିନ୍ ଖାଇବାର ଅଛେ। ଆଉ ଏତେ ଟେଷ୍ଟି ଲାଗଲା, ପୁରାପୁରି ଅମୃତ ଭଳିଆ ଲାଗଲା, ମତେ ତ ବହୁତ ବଢ଼ିଆ ଲାଗଲା। ଆଉ ଏଇଟା ଖାଇକରି, ଏତ୍କି କମ୍ ଏକା ଆନିଥିଲି, ଏଇଟା ଖାଇକରି ମେଡ଼ିସିନ୍ ଖାଇମି ବୋଲିକରି ଏଇଟା ଆନିଥିଲି ଏକା, ବହୁତ ବଢ଼ିଆ ଲାଗଲା। ତ ଆଜିର୍ ଭିଡ଼ିଓ ଇନେ ରଖୁଛେଁ। କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍ ଟେ କରବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଥିବେ। ବାଏ ବାଏ, ଗୁଡ୍ ନାଇଟ୍। ଆଉ ଏଇଟା ତ ମୋର୍ ସବୁ ରେଗୁଲାର କାମ୍, ଆଉ ଏଇଟା ବତୁରେଇ ଦେଇଛେଁ ଅର୍ଜୁନ ଛାଲି, ଆଉ ରୁଟି ତରକାରୀ ତାଙ୍କର୍ ଲାଗି ରଖିଦେଇଛେଁ। Bye, good night.